ମାନେ ଜୁହାର, ମୁଇଁ ପୂଜା ଆପଣମାନକୁ ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଗୁଜରାତି ବହୁକେ। ଆଉ ଗୁରୁ ଦିବସର ହାର୍ଦ୍ଦିକ ଅଭିନନ୍ଦନ ମୋର ତରଫରୁ। କାଁ ହେଲା ଯେ ଆଜକା ହଉଛେ ସେପ୍ଟେମ୍ବର 5। ଆଉ କାଲି ଯେନ୍ ବ୍ଲଗଟା ସୁଟିଂ କରିଥିଲି, ଆଜି ସକାଲୁ ଛାଡ଼ି ଦେଇଛେଁ। ଆପଣମାନେ ଦେଖିଛନ୍, ଏତ୍କି ଭଲ ପାଇବାର ଦେଇଛନ୍ ମୋର୍ ଗୁରୁକେ। ମତେ ମୋର୍ ଗୁରୁମାନକୁ ନେଇକରି ମୁଇଁ କହିଥିଲି, ଗୁଟେ ଛୋଟ ଶିଷ୍ୟ ଯେତ୍କି କହେବାର କଥା କହିଥିଲା। ଆଉ ମୋର୍ ଗୁରୁ ଦେଖିଲେ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନ୍, ତାକର୍ ଚ୍ୟାନେଲ ଯାଇଥିବେ, ବହୁତ ବଢ଼ିଆ ଲାଗିଥିବା ଆପଣମାନକୁ। ତ ମୁଇଁ ତ ମୋର୍ ଗୁରୁମାନକୁ ଦେଖେଇଦେଲି, ମୋର୍ ଗୁରୁମାନଙ୍କର ବାବଦରେ କହେଲି, କିନ୍ତୁ ମୁଇଁ ବି ଗୁଟେ ଗୁରୁ ଏ, ଯେହେତୁ ଗୁଟେ ଟିଚର ଅଛେ ମୁଇଁ। ତ ମୋର୍ ଷ୍ଟୁଡେଣ୍ଟ ମାନେ ବି ମୋର୍ ଲାଗି କିଛିଟା କରିଛନ୍। ଆଉ ମୁଇଁ 2 ବରଷ ଆଘର କଥା ଗୁଟେ କହୁଛେଁ, ଗୁରୁ ଦିବସ ଯେତେବେଲେ ପାଲନ ହଉଥିଲା, ଲକଡାଉନ ଲାଗି ତ ଏଇଟା 2 ବରଷ ହେଲାନ ଗୁରୁ ଦିବସ ପାଲନ ନାଇଁ ହେବା, ଏଇଟା 2 ନମ୍ବର ବରଷ ନାଇଁ ହେବା। ତ 2 ବରଷ ଆଘର ବରଷରେ, ମାନେ ହେଦିନକା ଗୁରୁ ଦିବସ ନାଇଁ ଥେଇ, ଗୁରୁ ଦିବସରେ ଗୁଟେ ଡାନ୍ସଟେ ମୁଇଁ ଶିଖେଇଥିଲି, ଛୁଆମାନକୁ କରିଥିଲେ। ଆଉ ତାରପରେ ଗେଷ୍ଟ ହିସାବେ ଜଣେ ଆଇସିଥିଲେ, ବେଲେ ସେ ଡାନ୍ସକେ ସେ ଯେନ୍ ଦିନ ଆଇସିଥିଲେ ସେଦିନକା କରାଯାଇଥିଲା। ସେ ସ୍କୁଲର ବୋଧେ HM ଥିଲେ, ମୁଇଁ ବହୁତ ଭଲସେ ନାଇଁ ଜାନି। ତ ସେ ଡାନ୍ସକେ ଆପଣଙ୍କୁ ଦେଖାମି, କିନ୍ତୁ ସେଟା ଗୁରୁ ଦିବସର ହିଁ ଡାନ୍ସ ଥିଲା, ଯେନ୍ଟା କି ଆଗରୁ ଆମେ କରିଥିଲୁ ସ୍କୁଲରେ। ଜଣେ ଗେଷ୍ଟ ଆଇଥିଲେ, କରବାର୍କେ ପଡସି ବୋଲି ସେଇ ଗୀତକେ ଛୁଆମାନେ କରିଦେଇଛନ୍, ଦେଖିବେ। ଆଉ ମୋର୍ ଛୁଆମାନେ ଆଜି କେନ୍ତା କରି ମୋର୍ ସାଙ୍ଗେ ଗୁରୁ ଦିବସ ପାଲନ କଲେ, ସେଟା ବି ଦେଖିବେ ଆଜିର ଭିଡିଓରେ। ତ ଏନ୍ଜୟ କରୁନ୍ ଆଜିର ଭିଡିଓକେ। ମୋର୍ ଛୁଆମାନେ ଆଜ୍ ମୋର୍ ଲାଗି ଗୁରୁ ଦିବସରେ କାଣା କଲେ, ଚାଲୁନ୍ ଦେଖମା। ଆଉ ଗୁଟେ କଥା କହୁଛେଁ, ନୂଆଖାଇ ଆସୁଛେ। ନୂଆଖାଇ ଲାଗି ଆମର୍ ଚ୍ୟାନେଲ ଏକା, ସମ୍ବଲପୁରୀ ବ୍ଲଗ ଗୁଜରାତି ବହୁ ଚ୍ୟାନେଲ ଏକା ସମସ୍ତେ ନୂଆଖାଇ ଦିନ ଯେନ୍ ଫଟୋ ହେବେ, ଯଦି ଚାହିଁବେ ବେଲେ ଭିଡିଓ ବି ପଠେଇ ପାରବେ ନୂଆ ଚରା ଖେଲାଟା। ତ ସମସ୍ତେ ପଠାବେ ଆଉ ସେଟାକେ ଛାଡ଼ମା। ଆପଣଙ୍କର ଚ୍ୟାନେଲ ଛୋଟଟେ ଚ୍ୟାନେଲ ଏ, ବେଶୀ ବଡ଼ ନାଇଁ ନ, କିନ୍ତୁ କାଁ ହେଲା, ଦେବେ ଛାଡ଼ମା ସମ୍ବଲପୁରୀ ବ୍ଲଗ ଗୁଜରାତି ବହୁରେ ଏକା। ତ ମୁଇଁ ଆପଣମାନଙ୍କୁ ନିଉତା ଦଉଛେଁ, ଆପଣମାନେ ଆସବେ, ସମସ୍ତେ ଫଟୋଟେ ଲେଖା ଦେବେ ଆଉ ମନାମା ନୂଆଖାଇ ଭେଟଘାଟ ଆମର୍ ଇ ଚ୍ୟାନେଲରେ। ତ ଚାଲୁନ୍ ଏନ୍ଜୟ କରୁନ୍ ଗୁରୁ ଦିବସ ମୋର୍ ଛୁଆମାନଙ୍କର ସାଙ୍ଗେ। लीजिएगा, सुनिएगा, बड़ा ही जबरदस्त गीत गुरुदेव के जन्मदिन के अवसर पर। गुरु में संसार समाया, उनका है आशीष। महेश्वर गुरु साक्षात् परं ब्रह्म तस्मै श्री गुरवे नमः। ତ ସାଙ୍ଗମାନେ ଦେଖୁନ୍, ଛୁଆମାନେ ମୋର୍ ଲାଗି ସମସ୍ତେ କିଛି ନା କିଛି ଆନିଛନ୍, ପେନ୍ ଗୁଟେ ଲେଖା ଧରିକରି ଆଇଛନ୍। ଆଉ ଇଟା ତ ଛୁଆମାନଙ୍କର୍ ଇଚ୍ଛା ଥିସି, ଦେସନ୍। କେତେଟା ଜାଗାରେ କେତେ ଜନ୍ ଥିସନ୍ ଯେନ୍ମାନଙ୍କୁ ନାଇଁ ମିଲେ ବେଲେ ସେମାନେ କହେସନ୍ କି ଛୁଆମାନଙ୍କର୍ନୁ ନାଇଁ ନେବାର୍ କଥା, କିନ୍ତୁ ସେମାନେ ଖୁସିରେ ଦେସନ୍ ତ ଗୁରୁକେ ନେବାର୍ କେ ପଡ଼୍ସି। ଯେନ୍ଟା କି ମୋର୍ ସାଙ୍ଗେ ହେସି, ମତେ ବହୁତଟେ ଷ୍ଟୁଡେଣ୍ଟ ଦେସନ୍, ଇ ଛୁଆମାନେ ବି ଦଉଛନ୍, ଇସ୍କୁଲରେ ବି ହେନ୍ତା ଦେସନ୍। ଆମେ ସବୁବେଲେ ଚାହେଁସି ଛୁଆମାନେ ଜୀବନରେ ବହୁତ ଆଗକେ ଯାଉନ୍, ତାଙ୍କର୍ ଚଲାପଥ କୁସୁମିତ ହଉ। ଆଉ ସମସ୍ତେ କିଛି ନା କିଛି ଆନିକରି ଆଇଥିଲେ, ମତେ ବହୁତ ଖୁସି ଲାଗଲା। ଏନ୍ତା ଲାଗଲା କି ମୁଇଁ ସ୍କୁଲ ନେ ଅଛେଁ ଆଉ ଗୁରୁ ଦିବସ ପାଲନ କରୁଛେଁ। ଟ୍ୟୁସନ୍ ହେଲା ଯେ କାଁ ହେଲା, ଛୁଆମାନଙ୍କର ଇଚ୍ଛା ପୂରା କରବାରଟା ହିଁ ବଡ଼୍ ଜିନିଷ୍ ଏ। ମତେ କହିଥିଲେ, "ଦିଦି, ଗୁରୁ ଦିବସ ପାଲନ କର୍ମା କେଁ?" ବୋଲି। ହଁ ବୋଲିଥିଲି ମୁଇଁ, ଆଉ ପାଲନ ବି କରିଥିଲୁ। ଆଉ ମୁଇଁ ଛୁଆମାନଙ୍କର ଲାଗି କିଛି ନି, ଛୋଟେ ଜିନିଷ୍ ମଗେଇଛେଁ, ଚକୋଲେଟ୍ ପ୍ୟାକେଟ୍ଟେ ମଗେଇଛେଁ, ଆଉ ଚକୋଲେଟ୍ ଦେଇଦେମି। କେଁ ହେଲେ କି ପାଖେ ଦୁକାନ ମାନେ କିଛି ନି ଖୁଲିଥି କି ମୋର୍ ହଜବେଣ୍ଡ ବି ନାଇଁ ଥି, ସକାଲୁ ତାକର୍ କାମରେ ପଲେଇ ଯାଇଥିଲେ ନ, ବୋଇଲେ ଚକୋଲେଟ୍ ମାନେ ଛୁଆମାନଙ୍କର ଲାଗି ବନେଇ ଦେଇଛେଁ। ଆଉ ମଝି ମଝିରେ ହେନ୍ତା କରୁଥିସୁଁ ନ, ଯେନ୍ସି ବି ଦିନ୍ ହେସି। ତ କେନ୍ତା ଲାଗଲା ସାଙ୍ଗମାନେ, ଦେଖିବେ, କହେବେ, ଆପଣଙ୍କର ଚିହ୍ନା ଜନା ଲୋକମାନଙ୍କୁ ବତାବେ କି ଗୁଟେ ଚ୍ୟାନେଲଟେ ଅଛେ, ଯେନ୍ଥିରେ କି ସମ୍ବଲପୁରୀ ସଂସ୍କୃତି, ଭାଷା, ପରମ୍ପରା, ଖାନ୍ ପାନ୍ ନୁ ଆରମ୍ଭ କରି କରି ଘରର୍ ଚାଲି ଚଲନ୍, କଥାବାର୍ତ୍ତା ସବୁ କିଛି ଆଉଛେ କହେବେ ଆଉ ଦେଖିବେ। ତ ଗୁରୁ ଦିବସର ଲାଗି ଫେର୍ ମୋର୍ ତରଫରୁ ସମସ୍ତ ଗୁରୁମାନଙ୍କୁ ଜୁହାର। ଆଉ ସମସ୍ତେ ଗୁରୁମାନଙ୍କର ଆଶୀର୍ବାଦ ନଉ। ଗୁରୁ ନାଇଁ ହେଲେ ଶିଷ୍ୟ କେବେ ଆଗକେ ଯାଇ ନାଇଁ ପାରେ। ତ ଗୁରୁର ମନକେ କେଭେ କଷ୍ଟ ନାଇଁ ଦେବ। ଆଉ ଭଲ୍ ଗୁରୁ ଯିଏ ସେ ଶିଷ୍ୟକେ ବି କେଭେ କଷ୍ଟ ନାଇଁ ଦିଏ। ଆଉ ଛୁଆମାନଙ୍କର ଭଲ୍ ଚାହେବା ସେ ଗୁରୁ। ଆମେ ବି ସବୁବେଲେ ଚାହୁଁଛୁ କି ଛୁଆମାନେ ଏଜ୍ ଅଛନ୍, କେରକା ଗୁଟେ ବହୁତ ବଡ଼ ଚାକିରିଟେ ଲେଖା କରୁନ୍, ମା ବାପାର ଇଚ୍ଛା ପୂରା କରୁନ୍। ମା ବାପା ଜାଣା ଚାହୁଁଛନ୍, ବଡ଼ ହେଲେ ସେମାନେ ଜାଣା କରବେ, ଯାହା ଇଚ୍ଛା ଥିବା ଛୁଆମାନଙ୍କର ସେଟା ବି ପାଲନ କରୁନ୍। ତ ଦେଖୁନ୍, ଛୁଆମାନେ ଖୁସି ହଉଛନ୍। ଛୁଆମାନଙ୍କର ଖୁସିଟା ହିଁ ସବୁଥିରୁ ବଡ଼ ଜିନିଷ୍ ଏ ମୋର୍ ଲାଗି। ତ ତାକର୍ ଲାଗି ବୋଲି ମୁଇଁ କିଛି ବି କରିପାରେ। ଆଉ ଖାଉଛନ୍ ଦେଖୁନ୍ ଚକୋଲେଟ୍ ସମସ୍ତେ। ଜୁହାର।